ନମସ୍କାର, ମୁଇଁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରୀତି ଲାଇଫଷ୍ଟାଇଲ୍ 97କୁ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଉ ମୁଇଁ ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଜି ମୁଇଁ ବିହାରର ଗୁଟେ ସ୍ପେସିଆଲ୍ ପିଠା ବନେଇ କରି ଦେଖାମି, ଯାର୍ ନାଁ ହଉଛେ ପୁଆ। ତେବେ ଚାଲୁନ୍, ରେସିପିଟା ଷ୍ଟାର୍ଟ କର୍ମା। ପୁଆ ବନାବାର୍ ଲାଗି ଆମକୁ ମଇଦା ଦରକାର, ସୁଜି ଦରକାର, ଚିନି ଦରକାର, ଇଲାଚି ପାଉଡର ଦରକାର ଆଉ ନୁନ୍ ଦରକାର। ଆମେ ପହଲାରୁ ସବୁକେ ଗୁଲି ଦେମା। ସବୁବେଲେ ଗୁଟେ ଜିନିଷ୍ ଧ୍ୟାନ୍ ରଖ୍ବେ, ଯେତ୍କି ଆମେ ମଇଦା ନେଇଥିମା, ତାର୍ଥୁ ଗୁଟେ ଭାଗ୍ ସୁଜି ନେମା, ଆଉ ସୁଜି ଯେତ୍କି ନେଇଥିମା, ଚିନି ସେତ୍କି ନେମା। ପହଲାରୁ ଆମେ ସବୁକେ ଗୁଲି ଦେମା। ଜାଗା ନେମା, ସେଥି ଆମେ ପହଲାରୁ ମଇଦାକେ ଦେଇଦେମା। ତାରପରେ ଆମେ ସୁଜିକେ ଦେଇଦେମା। ଚିନି, ଇଲାଚି ପାଉଡର ଆଉ ନୁନ୍କେ ଦେଇଦେମା। ତାରପରେ ଆମେ ପାଏନ୍ ଦେଇକରି ଗୁଲିଦେମା। ଏଥି ଆମେ ପାଏନ୍ ଦେମା ଆଉ ଗୁଲମା। ଇଟାକେ ସବୁବେଲେ ଧ୍ୟାନ୍ ରଖ୍ବେ ଯେ ଇଟା ଗରମ୍ ପାଏନ୍ ଟିକେ ଦେଇକରି ଗୁଲବେ। ଏଟା ଗୁଲିକରି ଆମେ ଅଧା ଘଣ୍ଟା ତକ୍ ଢାପିକରି ରଖିଦେମା। ଢାପିକରି ଅଧା ଘଣ୍ଟା ତକ୍ ରଖିଦେମା। ଅଧା ଘଣ୍ଟା ପରେ ସେକେ ଆମେ ଛାନ୍ମା। ଅଧା ଘଣ୍ଟା ହେଇଗଲାନ, ଆମେ ଏଛିନି ଢାପନିକେ ଅଲଗାମା ଆଉ ଛାନ୍ମା। ଏଟାକେ ଭଲସେ ହାତେ ଫେଣିଦେମା। ଏଟା ଯେତ୍କି ଫେଣ୍ଲେ ପୁଆଟା ହେତ୍କି ଭଲ୍ କରି ହେସି। ମୁଇଁ ତେଲ୍ ଗରମ୍ ହେବାର୍କେ ବସେଇ ଦେଇଛେଁ, ଗରମ୍ ହେଲେ ଛାନ୍ମା। ଗରମ୍ ହେଇଗଲାନ, ଏଛିନି ଛାନବାରଟା ଷ୍ଟାର୍ଟ କର୍ମା। ଏଥିରୁ ପୁରା ତେଲ୍ ଦେମା। ଏଟା ଫୁଲି ଗଲା ପରେ ଆମେ ଆର୍ ସାଇଡ୍କେ ଉଲ୍ଟାମା। ଆମେ ଏଟାକେ ଯେତେ ଅଧିକା ଟାଇମ୍ ତକ୍ ଫୁଲେଇ କରି ରଖିଦେମା, ଢାପିକରି ରଖିଦେମା, ସେତେ ଅଧିକା ଏଟା ବହୁତ ଭଲସେ ହେବା। ଦେଖିପାରୁଥିବେ, ବହୁତ ବଢ଼ିଆ ହଉଛେ ପୁଆଟା। ଏଟା ଛୁଆନୁ ବୁଢ଼ା ଯାକେ ସବକୁ ବହୁତ ପସନ୍ଦ ଲାଗ୍ସି। ଏଟା ହେଇଗଲାନ, ଆମେ ଏଛିନି ଗୁଟେ ଜାଗାରେ କାଢ଼ମା। ଆମେ ସବୁ ପୁଆକେ ରେଡ଼ି କରିଦେମା। ସବୁ ପୁଆକେ ଆମେ ରେଡ଼ି କରିଦେମା। ଦେଖିପାରୁଥିବେ, ପୁଆଟା ଉପରେ ତେଲ୍ ଦେବାର ଦ୍ୱାରା ବହୁତ ବଢ଼ିଆ କରି ଫୁଲି ଯାଉଛେ। ତାରପରେ ଏଟା ଆମେ ଆରେ ସାଇଡ୍କେ ଉଲ୍ଟେଇ ଦେମା, ଏନ୍ତା ଏନ୍ତା କରି ସବୁ ପୁଆକେ ଛାଣି ଦେମା। ଦେଖିପାରୁଥିବେ, ପୁଆଟା ଆମର୍ ବହୁତ ବଢ଼ିଆ ହେଇଛେ। ଏଟା ଖାଇବାର୍କେ ବି ବହୁତ ଟେଷ୍ଟି ଲାଗ୍ସି। ଏଟା ବହୁତ ସଫ୍ଟ ହେଇଥିସି ଭିତରେ, ଦେଖିପାରୁଥିବେ। ଏଟା ଛୁଆନୁ ବୁଢ଼ା ତକ୍ ସବକୁ ବହୁତ ପସନ୍ଦ ଲାଗ୍ସି। ଥରେ ବନେଇକରି ଦେଖିବେ, ବହୁତ ଟେଷ୍ଟି ଲାଗ୍ବା। ଯଦି ମୋର୍ ରେସିପିଟା ଭଲ୍ ଲାଗିଥିବା, ତାହେଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗମାନଙ୍କର୍ ନିକେ ସେୟାର କରିଦେବେ। Thank you.